ସେ ଟାଇମ୍ରେ ମୁଇଁ କାଣା ଖାଉଥିଲି, କାଣା ନି ଖାଉଥିଲି, ସେ ସବୁ ଜିନିଷ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଏନ୍ତା କିଛିଟା ଜିନିଷ ଅଛେ ଯେନ୍ଟା କି ଆମର୍ ନି ଖାଇଲେ ବି କିନି ମାନେ ଆମର୍ ଭଲ୍ ହେଇଯିବା ସେଥିରୁ। ତ ସେ ଜିନିଷ ମାନେ ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି କି ମୁଇଁ କାଣା ନି ଖାଉଥାଇ। ମୋର୍ ମାଇଣ୍ଡରୁ ପଲେଇଥିଲା କିନି ସବୁ ଜିନିଷ। ଟିକେ ଟିକେ ଆଉ ଟିକେ ମୁଇଁ ମନେ ପକେଇକରି ସବୁ ଜିନିଷକେ ମୁଇଁ ଥରୋଲି ଲେଖି ବି ଦେଇଛେ। ନହେଲେ କେନ୍ ଜିନିଷ ଆପଣମାନଙ୍କର ସାଙ୍ଗେ ସେୟାର କଲା ବେଲେ ଭୁଲି ହେଇଯିବି। ହାଏ, ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କୁ ସ୍ୱାଗତ। ବଡ଼ମାନେ ଯେତିକି ଦେଖୁଛନ୍ ସମସ୍ତଙ୍କୁ ମୋର ଜୁହାର, ସାନମାନେ ଯେତିକି ଦେଖୁଛନ୍ ସମସ୍ତଙ୍କୁ ମୋର ବହୁତ ସାରା ଭଲ ପାଇବାର। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରମି ଭଗବାନଙ୍କ ଦୟାରୁ ସମସ୍ତେ ବହୁତ ବଢ଼ିଆ ଥିବେ। ଆଉ ଆମେ ବି ସମସ୍ତେ ବଢ଼ିଆରେ ଅଛୁ, ଠିକ୍ ଠାକ୍ରେ ଅଛୁ ଭଗବାନଙ୍କ ଦୟାରୁ। ମୋର ଷ୍ଟୋରିଟା ମୁଇଁ ଆପଣଙ୍କୁ ଶୁଣଉଛେ, ମୋର ପ୍ରେଗନେନ୍ସି ଜର୍ଣ୍ଣି ଷ୍ଟୋରି। ଆପଣମାନେ ଏତେ ସାରା ଭଲ ପାଇବା ଦଉଛନ୍ ଆଉ ବହୁତ ସାରା କମେଣ୍ଟ ମାନେ ବି ଆସୁଛେ, ସେଥିରେ ବହୁତ ଜଣ ଦେଖୁଛନ୍, ମତେ ଖୁସି ଲାଗୁଛେ। ଆଉ ସେଥିର୍ ଲାଗି ସମସ୍ତଙ୍କୁ thank you. Already ମୁଇଁ ଚାରିଟା ମାନେ ପାର୍ଟ ସେୟାର କରିସାରିଲିନ ବି ମୋର ପ୍ରେଗନେନ୍ସି ଜର୍ଣ୍ଣି ଷ୍ଟୋରି। ଯେନ୍ମାନେ ନି ଦେଖବାର୍ ତାହେଲେ ଯାଇକି ଦେଖିବେ, ବହୁତ କିଛି ସେଥିରେ ମୁଇଁ ସେୟାର କରିସାରିଲିନ ସେ ଚାରିଟା ପାର୍ଟରେ। ଆଉ ଆଜିର ଭିଡ଼ିଓରେ ସେ ଟାଇମ୍ରେ ମୁଇଁ କାଣା ଖାଉଥିଲି, କାଣା ନି ଖାଉଥିଲି, ସେ ସବୁ ଜିନିଷ ଆଜି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ସମସ୍ତେ ତ ମାନେ କାଣା ଖାଉଥିଲି ସେ ଜିନିଷ ମାନେ ସେୟାର କରସନ୍, ମାନେ କାଣା ଖାଇବେ ସେ ଜିନିଷ ମାନେ ସେୟାର ବି କରୁଥିବେ, ଜାଣି ପାରୁଥିବେ କି ଏନ୍ତା କିଛିଟା ଜିନିଷ ଅଛେ ଯେନ୍ଟା କି ଆମର୍ ନି ଖାଇଲେ ବି କିନି ମାନେ ଆମର୍ ଭଲ୍ ହେଇଯିବା ସେଥିରୁ। ତ ସେ ଜିନିଷ ମାନେ ବି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି କି ମୁଇଁ କାଣା ନି ଖାଉଥାଇ ଆଉ କାଣା କାଣା ଖାଉଥିଲି, ସେ ଜିନିଷ ମାନେ ବି ସେୟାର କରମି। ତ ଚାଲୁ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓଟାକେ। ଆଉ ଭିଡ଼ିଓଟା ଦେଖିବେ, ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗବା, ଭିଡ଼ିଓଟା ଗୁଟେ ଲାଇକ୍ କରିନେବେ। ଆଉ ଚ୍ୟାନେଲ୍ରେ ଯଦି ନୂଆ କରି କିଏ ଜଏନ୍ କରିଛନ୍ ଆଉ ଏତେ ତକ୍ ଯଦି ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରିବେ, ତାହେଲେ ତ ଫଟାଫଟ ଜଲ୍ଦି ଜଲ୍ଦି ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିନେବେ। ଆଉ ତା ସାଙ୍ଗେ ନୋଟିଫିକେସନ୍ ବେଲ୍ ଆଇକନ୍ଟାକେ ବି ଦବେଇ ଦେଇଥୁନ୍, ଯେନ୍ତା ଦ୍ୱାରା କି ମୁଇଁ ଆଗକେ ନୂଆ ନୂଆ ଭିଡ଼ିଓ ଯାହା ବି ଅପଲୋଡ଼ କରିବି, ତାର ନୋଟିଫିକେସନ୍ ଆପଣମାନଙ୍କର ପାଖେ ପହଞ୍ଚି ପାରବା। ତ ଚାଲ, ଆଉ ଡେରି ନି କରିକି ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ଆଉ ମୁଇଁ ନିକା ମାନେ ସବୁ ଜିନିଷ ମାନେ ଥରୋଲି ମୁଇଁ ନିଜେ ଭୁଲି ହେଇଯିବା ବୋଲିକିରି ଯେତେବେଲେ ମୁଇଁ ମୋର୍ ଜର୍ଣ୍ଣି ଷ୍ଟାର୍ଟ କରିଥିଲି କିନି, ସବୁ ଜିନିଷକେ ଲେଖି ଲେଖି ବି ରଖୁଥିଲି। ଆଉ କିଛିଟା ଜିନିଷ ଯେନ୍ଟା ମାନେ ମୋର୍ ମାଇଣ୍ଡରୁ ପଲେଇଥିଲା କିନି, ସବୁ ଜିନିଷ ଟିକେ ଟିକେ ଆଉ ଟିକେ ମୁଇଁ ମନେ ପକେଇକରି ସବୁ ଜିନିଷକେ ମୁଇଁ ଥରୋଲି ଲେଖି ବି ଦେଇଛେ। ନହେଲେ କେନ୍ ଜିନିଷ ଆପଣମାନଙ୍କର ସାଙ୍ଗେ ସେୟାର କଲା ବେଲେ ଭୁଲି ହେଇଯିବା, ତ ସେ ଜିନିଷ ମାନେ କିନି ମନେ ପକେଇକରି ଭଲ ଭାବରେ ମୁଇଁ ଡାଏରୀ ବି ମେଣ୍ଟେନ୍ କରିଛେ। ତ ଥରୋଲି ଆପଣମାନଙ୍କର ସାଙ୍ଗେ ଯାହା ବି ମୁଇଁ ଖାଉଥିଲି, ନି ଖାଉଥିଲି, କାଣା ହେଲା ନି ଖାଉଥିଲି, ସବୁ ଜିନିଷ ଆପଣମାନଙ୍କର ସାଙ୍ଗେ ଆଜି ମୁଇଁ ସେୟାର କରି ନଉଛେ। ତ ଦେଖୁନ୍, ଫାର୍ଷ୍ଟ ମୁଇଁ କାଣା କାଣା ଖାଉଥିଲି, ସେ ଜିନିଷ ମାନେ ମୁଇଁ ଆପଣମାନଙ୍କର ସାଙ୍ଗେ ଆଗ ସେୟାର କରି ନଉଛେ। ତ ଫାର୍ଷ୍ଟ ମୁଇଁ ମୋର୍ ଯେନ୍ ଲିଷ୍ଟ ବନେଇଛେ, ମାନେ ଯେଣା ଖାଉଥିଲି, ଯେଣା ସବୁ କିଛି ମୁଇଁ ଡାଏରୀ ମେଣ୍ଟେନ୍ କରିନେଇଛେ। ତ ଗୁଟେ ଗୁଟେ ପଏଣ୍ଟ କରି ମୁଇଁ କହିନେମି ଆପଣମାନଙ୍କୁ। ଆଉ ଫାର୍ଷ୍ଟ ତ ମୁଇଁ ଖାଉଥିଲି କର୍ଲା। ଆଉ କର୍ଲାଟା ନିକା ସମସ୍ତେ ପସନ୍ଦ ବି ନି କରନ୍, କର୍ଲା ନାଁ ଶୁନିକି ସମସ୍ତେ ଚମକି ପଡୁଥିବେ। ଆଉ ମୁଇଁ ଜାନିଛେଁ ବହୁତ କମ୍ ଜଣ କର୍ଲାକେ ପସନ୍ଦ କରସନ୍। ବାକି କର୍ଲା ପସନ୍ଦ କରୁନ୍ କି ନି କରୁନ୍, କିନ୍ତୁ ଯାହାର PCOD, PCOS problem ରହୁଛେ କିନି, କର୍ଲାଟା ନିହାତି ଜରୁରୀ ଆର୍ ଖାଇବାର୍କେ ହିଁ ପଡ଼ବା। ସେଟା ଯେକୌଣସି ୱେରେ ଆପଣମାନେ ଖାଇପାରବେ, ବାକି ନିହାତି ଆପଣମାନଙ୍କର ଡାଏଟ୍ରେ ରହେବା ଯେ କର୍ଲା ଗୁଟେ ମାନେ ମେଡିସିନ୍ ଟାଇପ୍ର, ମେଡିସିନ୍ ଭାବିକିରି ହେଲେ ଖାଇବାର୍କେ ପଡ଼ବା, ମାନେ ଜରୁରୀ ଆଏ ଖାଇବାର୍ ଲାଗି। ତ ମୁଇଁ କିନି ମାନେ କର୍ଲାର ବହୁତ କିଛି ରେସିପି ବନେଇକରି ଖାଉଥିଲି, ଯେନ୍ତା କି ମୁଇଁ ଆଲୁ ଆଉ କର୍ଲା ମିଶେଇକରି ଭର୍ତ୍ତା କରିକି ଖାଉଥିଲି, ତାପରେ ଯେ କର୍ଲାକେ ଗୁଟା ସିଝେଇକରି ଖାଉଥିଲି, ତାପରେ ଖାଲି କର୍ଲାର ଭର୍ତ୍ତା ଖାଉଥିଲି, କର୍ଲାର ଜୁସ୍ ବି ମୁଇଁ ପିଉଥିଲି। ତ ଏନ୍ତା କି ମାନେ ମତେ ଜଲ୍ଦି ଜଲ୍ଦି ଟିକେ ମୁଇଁ ମାନେ ମୋର୍ କେନେ ବେମାର୍ ଟିକେ ଠିକ୍ କରିପାରମି ବୋଲି ଭାବୁଥିଲି ନା। ତ କର୍ଲାର ଏତେ ଭଲ୍ ଗୁଣ ମାନେ ଅଛି, ଯେନ୍ତା କି ଆମର୍ ବଡିରେ କିଛି ଇନଫେକ୍ସନ୍ ବି ଯଦି ହଉଥିବା, କିଛି ଯଦି କିଛି ବି ଇମ୍ପ୍ୟୁରିଟି ଯଦି ଥିବା ବଡିରେ କିନି, ମାନେ ପ୍ୟୁର୍ କରବା, ମାନେ ଠିକ୍ ଠାକ୍ କରବା। ତ କର୍ଲାର ଭୂମିକାଟା କିନି PCOD, PCOS ରେ ବହୁତ ହି ରଖ୍ସି। ତ କର୍ଲା ନିହାତି ଆଡ଼୍ କରବେ ଆପଣମାନଙ୍କର ଡାଏଟ୍ରେ। ଆଉ ବହୁତ ଗୁଡ଼ା ରେସିପି ମାନେ ବି ଅଛି, ଏନ୍ତା ନି ଯେ ମାନେ ଖାଇ ନି ହୁଏ। କର୍ଲା ବି ବହୁତ ଟେଷ୍ଟ ଲାଗ୍ସି ଖାଇଲେ। ଆଉ ପିତା ତ କରବା, ତାର୍ ଗୁଣ ଆଏ ପିତା କରବାଟା, କିନ୍ତୁ ଖାଇ ହେବା, ଏନ୍ତା ଯେ ନି ଖାଇ ହୁଏ, ନିଶ୍ଚୟ ଖାଇ ହେବା। ତ ଏଇଟା ରେସିପି ମାନେ ବି ମୁଇଁ ଆଗକେ ଆଗକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେଲି ଯିମି କି ମୁଇଁ କେନ୍ତାରେ ବନଉଥିଲି ଆଉ ଖାଉଥିଲି ଯେ। ଆଉ ଆପଣମାନଙ୍କର ସାମ୍ନାରେ ମୁଇଁ ସବୁ ଜିନିଷ ଫିର୍ ଖାଇକିରି ବି ଦେଖାମି। ଆଉ ଯେନ୍ ଜିନିଷ ଆମର୍ ଦେହ ଲାଗି ବହୁତ ଭଲ୍ କିନି, ସେଟା କଡ଼ୁଆ ଏକା ଥିସି, ଚାହେ ସେଟା କଥା ହଉ କି ଖାନା ହଉ। ମୋର୍ ଜାନବାରେ ଯେନ୍ଟା ଆମର୍ ଦେହ ଲାଗି ଭଲ୍ କିନି, ସିଓର ସେଟା ସମସ୍ତଙ୍କୁ ପିତା ଲାଗ୍ସି। ତ କିନ୍ତୁ ପିତା ହେଲେ ବି ସେ ଜିନିଷକେ ଆମକେ ଆକ୍ସେପ୍ଟ କରବାର୍ ଥିସି, ଗ୍ରହଣ କରବାର୍ ଥିସି। ତ ଫାର୍ଷ୍ଟ ହେଲା କର୍ଲା, 2 ନମ୍ବର ହଉଛେ କଲା କିସମିସ୍। ଇ କଲା କିସମିସ୍ ଖାଇବାର୍ ଦ୍ୱାରା କିନି ଆମର୍ ବ୍ଲଡ୍ ପ୍ୟୁରିଫାଏ ହେସି, ଆଉ ମାନେ ହରମୋନାଲ୍ ଇମ୍ବାଲାନ୍ସକେ କିନି ବାଲାନ୍ସ କରବାରେ ବହୁତ ହେଲ୍ପ କରସି। ତ କଲା କିସମିସ୍ କିନି ଏଇଟା ଅନଲାଇନ୍ ମାନେ ଅର୍ଡ଼ର କରବେ ବୋଇଲେ ବି ଘରକେ ପହଞ୍ଚି ଆସବା। ଆଉ ପାଖ ଯଦି ଏନ୍ତା ମାର୍କେଟରେ ବି ଆଭେଲେବୁଲ୍ ଅଛି, ମିଲି ଯାଉଛେ, ତ ଆପଣମାନେ ଅର୍ଡ଼ର କରିକି ଖାଇପାରବେ। ଆଉ ସାଧା କିସମିସ୍ ନାଇଁ, ପୁରା ବ୍ଲାକ୍ ବ୍ଲାକ୍ ଦେଖାଯାଉଛି ସେ ବ୍ଲାକ୍ କିସମିସ୍। ଆଉ ମୋର୍ ପାଖେ ସେଟା ଥିବା ବି ମୁଇଁ ଦେଖେଇଦେମି ବି ଆପଣମାନଙ୍କୁ କେତେବେଲେ ଗୋଟେ। ମାନେ ସେଟା କେନ୍ତା ଖାଇସନ୍ କହିଦଉଛେ ମୁଇଁ। ଗୁଟେ କାଚ ଗ୍ଲାସ୍ରେ କିନି ପାଞ୍ଚ ସାତଟା ଏନ୍ତା ରାତିରେ ଦେଇକି ପାଣି ଗ୍ଲାସ୍ଟେ ଦେଇକି ରଖିଦେଇଥିବେ, ଓଭରନାଇଟ୍ କରିନେବେ। ଆଉ ସକାଲୁ ଯେତେବେଲେ ମାନେ ବ୍ରଶ୍ କରିସାରିଲା ପରେ ଖାଲି ପେଟରେ ମୁଇଁ ସେ କିସମିସ୍, ପହେଲା କିସମିସ୍ ଖାଇକରି ଏକା ମୋର୍ ଦିନଟା ଷ୍ଟାର୍ଟ କରୁଥିଲି। ତ କଲା କିସମିସ୍ ବି ମାନେ PCOD, PCOS ଜର୍ଣ୍ଣିରେ ନିହାତି ଦରକାର। ମାନେ ଏଇଟା କିନି ହରମୋନାଲ୍ ଇମ୍ବାଲାନ୍ସ ମାନେ ହଉଥିବା କିନି ଠିକ୍ କରିନେବା। ଆଉ ସାଧା ନର୍ମାଲ୍ ଲୋକ୍ ଖାଇଲେ ବି କିନି ଫେସ୍କେ ବି ଗ୍ଲୋ କରସି, ଆଉ ମାନେ ବହୁତ ଭଲ୍ କଲା କିସମିସଟା ଆମର୍ ଲାଗି, ମାନେ ନର୍ମାଲ୍ ଲୋକ୍ ବି ଖାଇପାରବା, ଏନ୍ତା ନି ଯେ ମାନେ ଗୁଟେ ପେସେଣ୍ଟ ଖାଲି ଖାଇପାରବା। ତ 3 ନମ୍ବରରେ ଖାଉଥିଲି, ତାପରେ କଷା ଅଏଁଲା। କଷା ଅଏଁଲା ବି କିନି ବହୁତ ବହୁତ ଜରୁରୀ ଖାଇବାରଟା, ଭିଟାମିନ୍ ସି ପ୍ରଚୁର ପରିମାଣରେ ଥିସି। ଆଉ ପାଣି ଯେନ୍ ପିଇବାରେ, ପାଣିଟା କିନି ପିସୁଆରେ ପିସୁଆରେ ପିଇବାର ବହୁତ ଜରୁରୀ। ତ ସବୁବେଲେ ସାଧା ପାଣି ପିଇଲା ବେଲକେ ମାନେ କେତେବେଲେ ପେଟ୍ ବି ଘାଣ୍ଟି ହେଉଥିବା, କେତେବେଲେ ମାନେ ପାଣି ପିଇବାର ଲାଗି ଅଧା ଲୋକ୍ ପସନ୍ଦ ବି ନି କରନ୍, ତ କାଣା କରବେ, ଆମ୍ଲା ଘିନି ଆଣିଥିବେ ଆଉ ସବୁବେଲେ ଅଏଁଲା ଖାଇବାର ଲାଗି ଚେଷ୍ଟା କରବେ। ମାନେ ପ୍ରାୟ ପାଣି ପିଇବାର ଆଗରୁ ଏକା ଅଏଁଲା ଖଣ୍ଡେ ଚାପି ଦେବେ, ପାଣି ପିଇବେ। ତ ଦିନ ଭର କିଛି ନି ହେଲା ପାଞ୍ଚଟା ସାତଟା ଅଏଁଲା ନିହାତି ନିଜର ଡାଏଟ୍ରେ ଆଡ଼୍ କରୁନ୍, ଗୁଟେ ଯୁଡ଼େ ନୁହେଁ, ପାଞ୍ଚଟା ସାତଟା ଖାଇବାର ଲାଗି ଚେଷ୍ଟା କରୁନ୍ ଡେଲି କେ ଡେଲି। ଆଉ ଯଦି ଯେନ୍ ଏରିଆରେ ନି ମିଲୁଛେ ଅଏଁଲା, ଆପଣମାନେ କହିବେ କି ନାଇଁ, ନି ମିଲଲା ବେଲେ କେନ୍ତା କରମୁ? ଅଏଁଲାର କିନି ପାଉଡର ବି ଆଏସି, ମାନେ ପ୍ୟାକେଟ୍ ମାର୍କେଟରେ ସବୁବେଲେ ଆଭେଲେବଲ୍ ମିଲୁଛେ। ତ ଅଏଁଲା ପ୍ୟାକେଟ୍ ଘିନି ଆନବେ, ବାସ୍ ଗୁଟେ ଗ୍ଲାସ୍ରେ ବୁତୁରେଇ ଦେଇଥିବେ 2-3 ଚାମଚ, ଆଉ ସେଟାକେ ପାଣି ପିଇବାର ଆଗରୁ ମାନେ ଟିକେ ପିଇଦେବେ, ଫିର୍ ନର୍ମାଲ୍ ପାଣି ପିଇବେ। ତ ଏନ୍ତା କରିକିରି ଆପଣମାନେ ସେ ଗୁଟେ ଗ୍ଲାସ୍ ପାଉଡର ଯେନ୍ ଗୁଲିଥିବେ ପାଣିରେ, ପୁରା ଗୁଟେ ଦିନରେ ପିଇନେବେ 2-3 ଚାମଚ, ତାମାନେ ଯେନ୍ତା ତିନି ଚାରିଟା ଆମ୍ଲାର ପାଉଡର ହେଇଥିବା ସେଟା ଅନୁମାନିକ ଆପଣମାନେ ବୁତୁରେଇ ନେବେ। ମୁଇଁ ହେନ୍ତା ବୁତୁରେଇ ନେଉଥିଲି। ଆଉ ଆମର ମାର୍କେଟ, ବଲାଙ୍ଗୀର ମାର୍କେଟରେ ସବୁବେଲେ ଆଭେଲେବଲ୍ ବି କଷା ଅଏଁଲା। ତ ମୁଇଁ ଆଜ୍ଞାକୁ କହେଲା 7 ଦିନ ଆଜ୍ଞା ଆଇଲା ଖାନା ଆନିଛନ୍ ସେ, ତ ମୁଇଁ ସେଟା ଖାଉଥିଲି। କଷା ଅଏଁଲାଟା ବି କିନି PCOD PCOS ଜର୍ଣ୍ଣିରେ ନିହାତି ନିହାତି ଦରକାର। ମାନେ ଆଜି ଯେତ୍କିଟା ବି ମୁଇଁ ଏଇନା ଜିନିଷ୍ ଆପଣମାନଙ୍କ ସାଙ୍ଗେ ସେୟାର କରମି କିନି କାଣା କାଣା ଖାଉଥିଲି, ଏଇଟା ନିହାତି ଆପଣମାନଙ୍କର ଡାଏଟ୍ରେ ଆପଣମାନେ ସାମିଲ କରିନେବେ। ଆଉ ମୁଇଁ ତ ଏଇ ସବୁ ଜିନିଷ ଖାଇଥିଲି, ଆଉ ଏଇ ଜିନିଷ ମାନେ ଏକା ମୋର୍ ଦିହିକେ କିନି କ୍ୟୁର୍ କରିଥିଲା, ଆଉ ମୁଁ ନ୍ୟାଚୁରାଲ୍ ପ୍ରେଗନେନ୍ସି ମୁଇଁ କନସିଭ୍ କରିପାରିଥିଲି। ତ ଚାଲୁନ୍ ନେକ୍ସଟ ଯିମା। ଆଉ ପ୍ରଚୁର ପରିମାଣରେ ପାଣି, ଯେନ୍ତା କହିଲି ଆପଣମାନଙ୍କୁ, ଆଉ ପାଣିଟା ସଫିସିଏଣ୍ଟ ପିଇବେ, ମାନେ ଏନ୍ତା ନି କି 2 ଲିଟର, 2.5 ଲିଟର, ମାନେ 3 ଲିଟର, 4 ଲିଟର ତକ୍ ବି ଆପଣମାନେ ଯଦି ପାଣି ପିଇ ପାରୁଛନ୍ ତ ଆହୁରି ବହୁତ ବଢ଼ିଆ। ଆଉ ପାଣିଟା କିନି ଆମର୍ ବଡିକେ ପୁରା କ୍ୟୁର୍ କରିତେଲ୍ ଯିବା। ଆମେ ତ କେନ୍ ମେଡିସିନ୍ ଇନେ ନି ଖାଇଦେବାର ଯେ କିନି ମାନେ ସାଙ୍ଗେ ସାଙ୍ଗେ ଆମର୍ ଦିହି ଠିକ୍ ହେଇଯିବା। ଆମକୁ ଧୀରେ ଧୀରେ କି ଠିକ୍ କରବାର ଅଛି। ତ ଆମେ ପାଣି ଯେତେ ପିଇମା, ଆମର୍ ଦିହରୁ ଖରାପ ଜିନିଷ ଯାକ କିନି ସବୁ ୟୁରିନ୍ ମାଧ୍ୟମରେ ପଲାବା, ଆଉ ଭଲ୍ ମାନେ ବ୍ଲଡ୍ ସର୍କୁଲେସନ୍ ହେବା, ତାହେଲେ ଆମର୍ ମୁହେଁ ମାନେ ଗ୍ଲୋ ବି ଆସବା, ଆମର୍ ହେୟାର୍ ବି ମାନେ ହେୟାର୍ ଫଲ୍ ଯାହାର ହଉଥିବା ବି କମିଯିବା। ତାପରେ ପାଣିଟା ଆମର୍ ବହୁତ ବହୁତ ଭଲ୍ ଜିନିଷଟେ, ପାଣି ଆମର୍ ବଡି ଲାଗି ବହୁତ ଜରୁରୀ। ତ ପାଣିକେ କେତେବେଲେ ବି ଆପଣମାନେ କଣ୍ଟ୍ରୋଲ ନି କରବେ, ପାଣି ଯେତେ ପାରବେ ସେତେ ପିଇବେ, ପେଟ୍ ଫୁଲା ତେଲ୍ ପାଣି ପିଇବେ। ଏନ୍ତା କି ମାନେ ନି ଖାଇଲେ ବି ଯେନ୍ତା କି ଦିନ ଦିନ ଆପଣମାନେ ରହିପାରବାଟା ଭଳିଆ ପାଣି ପିଇବେ। ପାଣି ପିଇଲେ ଏକା ଭୋକ ବି କମ୍ ଲାଗ୍ବା, ଆପଣମାନେ କମ୍ ଖାନା ବି ନେବେ, ଆଉ ଯେତେ କମ୍ ଖାନା ଖାଇ ପାରବେ କିନି, ମାନେ ଭଲ୍ ଜିନିଷ ଖାଇବେ କିନ୍ତୁ କମ୍ ଖାନା ବି ଖାଇବେ। ତ ଏନ୍ତା ରହେବା ଡାଏଟ୍। ମୁଇଁ କେତେବେଲେ କାଣା ଖାଉଥିଲି, କେନ୍ ଟାଇମ୍ରେ କାଣା ଖାଉଥିଲି ବି କିନି ଆଗ୍କେ ଆଗ୍କେ ଆପଣମାନଙ୍କର ସାଙ୍ଗେ ସେୟାର କରିନେମି। ତ 4 ନମ୍ବର ହେଲା ପ୍ରଚୁର ପାଣି। ପାଣି ଯେତେ ପିଇବେ ଆପଣମାନଙ୍କର ବଡି ସେତେ ଜଲ୍ଦି ରିକଭର କରବା। ତ ଆଉ ତାପରେ 5 ନମ୍ବର ହଉଛେ ଜହ୍ନ ପାଣି। ଜହ୍ନ ପାଣି କେନ୍ତାରେ ବନାବେ କାଣା ବି ମୁଇଁ ଆଗ୍କେ ଆଗ୍କେ ଆପଣମାନଙ୍କର ସାଙ୍ଗେ ସେୟାର କରିମି, କିନ୍ତୁ ମୁଇଁ ଜହ୍ନ ପାଣି ଗୁଟେ ବି ପିଉଥିଲି। ଆଉ ତାପରେ କିନି ମାଣ୍ଡିଆ, ଆଉ ମାଣ୍ଡିଆ ବି କିନି ମାନେ ବହୁତ ଜରୁରୀ ଥିଲା ମୋର୍ ଲାଗି, କାହେଲା ଯେ ମୁଇଁ ଭାତ ଛାଡ଼ି ଦେଇଥିଲି ଆଉ ମୁଇଁ ଗୁଟେ ବର୍ଷ ପୁରା ବିଲକୁଲ ବି ଭାତ ନି ଖାଉଥାଇ। ତ ଆପଣମାନେ ନି କହେବେ କି ଆମକୁ ଭାତ ମନା କରୁଛୁ ବୋଲି, ଆପଣମାନେ ଭାତ ଖାଇପାରବେ। ଆଉ ଯାହାକି ଜଲ୍ଦି ଯଦି ଆପଣମାନଙ୍କର ବଡି କ୍ୟୁର୍ କରବାର ଥିବା କିନି, ମୋର୍ ହିସାବରେ ମୁଇଁ ଛାଡ଼ି ଦେଇଥିଲି ଭାତ, ବିଲକୁଲ ବି ନି ଖାଉଥାଇ। ଭାତ ଜାଗାରେ ମୁଇଁ ମାଣ୍ଡିଆ ଖାଉଥିଲି। ତ ମାଣ୍ଡିଆ କିନି ମାନେ ପୁରା ଗରମ ପାଣିରେ ଦେଇକିରି ମୁଇଁ ଏନ୍ତା ମୁଡ଼ା କରି ନଉଥିଲି, ଆଉ ସେଥିରେ କିନି ମୋର୍ ଯାହା ବି ଡାଏଟ୍ର ତରକାରୀ, କେନ୍ ତରକାରୀ ଥିଲା, ସାନି ସାନି ଖାଉଥିଲି ଭାତ ଜାଗାରେ। ତ ମାଣ୍ଡିଆଟା ମୋର୍ ଲାଗି ବହୁତ ହି ଥିଲା, ମାନେ ମାଣ୍ଡିଆ ନି ହେଇଥିଲା କିଆନି ମୁଇଁ କାଣା ଖାଇଥିତି, ଆମର୍ ପେଟ୍ ପୁରେଇ ଦେଇଥିବି। ମାଣ୍ଡିଆଟା ମତେ ବହୁତ ସାଥ୍ ଦେଇଥିଲା। ଆଉ ତାପରେ କିନି ଗ୍ରୀନ୍ ଭେଜିଟେବୁଲ୍ସ, ଆଉ ଗ୍ରୀନ୍ ଭେଜିଟେବୁଲ୍ସ ବୋଇଲେ କିନି ଯେନ୍ଟା ଡାଇରେକ୍ଟଲି ଆମକୁ ମିଲୁଛେ, ତାର୍ ମାନେ ତାର୍ ପ୍ରୋସେସିଂ ଫୁଡ୍ ନି ହେଇଥିବା, ମାନେ ଡାଇରେକ୍ଟ ଯେନ୍ଟା ଆମେ ପରିବା ମାନେ ଗଛରୁ ପାଉଛୁଁ, ସେ ଜିନିଷ ଗୁଡ଼ାକ ଖାଇବା। ଗ୍ରୀନ୍ ଭେଜିଟେବୁଲ୍ସ ଯାହା ବି ଅଛେ, ଆପଣମାନେ ସବୁ ଜିନିଷ ଖାଇପାରବେ, କେନ୍ଟା ବି ମନା ନିନ, ସବୁ ଜିନିଷ ଖାଇପାରବେ। ତାପରେ କିନି ଡ୍ରାଏ ଫ୍ରୁଟ୍ସ, ଡ୍ରାଏ ଫ୍ରୁଟ୍ସଟା ବି କିନି ଆମର୍ ବଡି ଲାଗି ବହୁତ ହି ଇମ୍ପୋର୍ଟାଣ୍ଟ। ଆଉ ମୁଇଁ ଯେନ୍ ଯେନ୍ ଜିନିଷ ଖାଉଥିଲି କହୁଛେଁ ଆପଣମାନେ, ଆଉ ଭାତ ନି ଖାଉଥାଇ ଯେନ୍ କହିଲି ଆପଣମାନେ ନି ଚମକି ପଡ଼ବେ। ଆପଣମାନେ ଯଦି ଗୁଟେ ଡେଲି ରୁଟିନ୍ରେ ଯଦି ଏଇ ସବୁ ଜିନିଷକେ ଆଡ଼୍ କରିନେବେ କିନି, ଆପଣମାନଙ୍କୁ ଭାତ ଖାଇବା ଲାଗି ଦରକାର ହିଁ ନି ପଡ଼େ। ସବୁ ମାନେ ପିଓର ଜିନିଷ ମାନେ ଖାଇବେ, ଆଉ ସବୁ କିଛି ଅରିଜିନାଲ୍ ଜିନିଷ ଖାଇବେ, ଭିଟାମିନ୍ ଜିନିଷ ଖାଇବେ, ଯେନ୍ଟାକି ଆପଣମାନଙ୍କର ବଡିକେ କ୍ୟୁର୍ କରବାର ଭଳିଆ ଜିନିଷ ମାନେ ଖାଇବେ। ଆଉ ସେଟା ବି ଠିକ୍ ଟାଇମ୍ରେ ଟିକେ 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 ଖାଇତେ ଯିବେ, ଯେନ୍ଟାକି ଆପଣମାନେ ୱିକ୍ ବି ନି ହେବେ କି ଆପଣମାନଙ୍କୁ ଭୋକ୍ ବି ନି ଲାଗେ, ଆଉ ଆପଣମାନଙ୍କର ବଡି ବି କ୍ୟୁର୍ ହେଇତେ ଯିବା। ଆପଣମାନେ ମାନେ ଭାତ ନି ଖାଏଁ ବେଲେ କି ଆପଣମାନେ ଭାବୁଥିବେ କି ଭାତ ନି ଖାଇକି କେନ୍ତା କରି ବଞ୍ଚିଯାଇଛି। ଭାତ ସିନା ନି ଖାଉଥାଇ, ଭାତରୁ ଯେନ୍ ଭିଟାମିନ୍ସଟା ଆମକୁ ମିଲବାର କଥା କିନି, ଭାତ ନି ଖାଇଲେ ବି ଏଇ ବାକି ସବୁ ଯାହା ଜିନିଷ ମୁଇଁ କହେମି ଆପଣମାନଙ୍କୁ ସବୁଥିରୁ ଭିଟାମିନ୍ସ ଗୁଡ଼ାକ ମିଲିଯିବା, ଆପଣଙ୍କୁ ୱିକ୍ ବି ନି ଲାଗେ, ଆଉ ସବୁବେଲେ ମାନେ ଫ୍ରେଶ୍ ରହିବେ, ଆଉ ଆପଣମାନଙ୍କର ବଡି ବି କ୍ୟୁର୍ ହେଇତେଲ୍ ଯିବା। ଆଉ ମୁଇଁ ନି କହେବାର୍ ଯେ ଘାଏକି ଆପଣମାନେ ବି ଭାତ ଛାଡ଼ି ଦଉନ୍, ମୁଇଁ କିନ୍ତୁ ଘାଏକି ପୁରା ଭାତ ଛାଡ଼ି ଦେଇଥିଲି, ବିଲକୁଲ ବି ନି ଖାଇ। ଯେନ୍ ଦିନ ମୁଇଁ ମୋର୍ ଡାଏଟ୍ ପ୍ଲାନ୍ ମାନେ ଷ୍ଟାର୍ଟ କଲି କିନି, ମୋର୍ ଲାଇଫ୍ ଷ୍ଟାଇଲ୍ ଚେଞ୍ଜ କରମି ବୋଲି ଯେନ୍ ଦିନ ଭାବଲି, ସେଦିନୁ ଏକା ମାନେ ମୋର୍ ଡାଏଟ୍ରେ ମୁଇଁ ଭାତକେ ଆଡ଼୍ ନି କରିଥାଇ, କାହିଁ ତ ଜଲ୍ଦି ଜଲ୍ଦି କେନେ ମୁଇଁ ମୋର୍ ବଡି କ୍ୟୋର୍ କରମି ବୋଲି ଭାବୁଥିଲି। ଆଉ ମୁଇଁ ଯାହାକେ ଫଲୋ କରୁଥିଲି, ଯେନ୍ ମାନେ ମତେ ଟିକେ ଟିକେ ଆଡଭାଇସ୍ ଦଉଥିଲେ, ସେମାନେ ମାନେ ମତେ ଭାତକେ ପୁରା ମାନେ ଭାତ କମ୍ କମ୍ ଖାଇବ, ଟିକେ ଟିକେ ଖାଇବ, ଏନ୍ତା କରି କହିଲେ। ସେମାନେ ହେଲେ ଶୁଣନ୍, ମତେ ମନା କରବେ କେନି କହ ବୋଲିକିରି। ବାକି ମୁଇଁ କିନି ମାନେ ଜଲ୍ଦି ବଡି କ୍ୟୋର୍ ହେବା ବୋଲିକିରି ଭାବିକିରି ମୁଇଁ ନିଜେ ଭାତ ପୁରା ଛାଡ଼ି ଦେଇଥିଲି। ଆଉ ସତେ ବି ମୋରଟା 1 ଇୟର୍ରେ କିନି ମାନେ ଠିକ୍ ହେଇଯାଇଥିଲା ମୋର୍ ବଡି। ତ ମୁଇଁ ଭାତକେ ପୁରା କ୍ୟାନସେଲ୍ କରିଦେଇଥିଲି। ଆପଣମାନେ କିନ୍ତୁ ସେନ୍ତା ନି କରବେ, ମାନେ ସମସ୍ତେ ଭାତ ଛାଡ଼ିକି ରହି ନି ପାର। ଆପଣମାନେ ବି ଖାଇବେ, କିନ୍ତୁ କମ୍ କମ୍ କରି ଖାଇବେ, ଧୀରେ ଧୀରେ କରି, ଧୀରେ ଧୀରେ କରି ଆପଣମାନେ ବି କମେଇତେ କମେଇତେ ଯିବେ। ତ ଆଉ ଯାହାକି ଜଲ୍ଦି ଯଦି ଆପଣମାନେ ବଡି କ୍ୟୋର୍ କରବାର ଅଛି ବୋଇଲେ, ଆକ୍ଚୁଆଲି ଭାତଟା ବହୁତ ଫ୍ୟାଟ୍ ଥିସି ବି ନା, ତ ସେଥିର ଲାଗି ଭାତଟାକେ ଆମକେ ବନ୍ଦ କରିଦେବାର ପଡ଼୍ସି। ମୁଇଁ ବନ୍ଦ କରିଦେଇଥିଲି, ଆପଣମାନେ ଚାହିଁଲେ ଖାଇପାରିବେ। ତ ନେକ୍ସଟ ଯିମା ଆମେ ତାପରେ ଫ୍ରୁଟ୍ସ। ଫ୍ରୁଟ୍ସ ବେଲେ ଫଲମୂଲ। ଆପଣମାନେ ପ୍ରଚୁର ପରିମାଣରେ ଫଲମୂଲ ଖାଇବେ। କାଁ ବେଲେ ଦେଖୁନ୍, ଭାତ ଯଦି ଆପଣମାନେ ଧୀରେ ଧୀରେ କମ୍ କରି ବୋଇଲେ କି ମାନେ ଟିକେ ଟିକେ ଖାଇଲେ କି ପୁରା ବି ବନ୍ଦ କରିଦେଲେ, ଯାହା ବି କରୁନ୍, ଭାତ ଯେହେତୁ ଆମର ଅଳ୍ପ ହେଇଯିବା, ଭାତର କ୍ୱାଲିଟି ଯେହେତୁ କମ୍ ହେଇଯିବା, ଆପଣମାନେ ଫ୍ରୁଟ୍ସ, ଭେଜିଟେବୁଲ୍ସ, ଏଇ ଜିନିଷ ଗୁଡ଼ାକ ଟିକେ ବଢ଼େଇ ଦେବେ। ଆଉ ଅଧିକା ଅଧିକା ପରିମାଣ ଟିକେ ଖାଇବେ। ଯେନ୍ତାକି ତିଅନ୍ ଗୁଟେ ଗିନା ଭାତରେ ଖାଇଲେ ଖାଉଥିଲେ, ତ ଭାତ ଯଦି କମ୍ କରିବେ, ତିଅନ୍ଟା ଆମକୁ ଡବଲ୍ ଟ୍ରିବଲ୍ କରିକି ଖାଇବାର୍କେ ପଡ଼ବା। ତ ସେନ୍ତା ଏକା ନିହେଲେ କେନ୍ ମାନେ ଭିଟାମିନ୍ସଟା ପାଇବେ? ଆପେ ତ ଦୁର୍ବଳ ଲାଗିଯିବା। ଆଉ ଖାଲି ବଡି ଦୁର୍ବଳ ହେଇଗଲେ ବି କିନି ଆପଣମାନେ ଡାଏଟ୍ କରିକିରି ମାନେ ଦିହି ଖରାପ କରିଦେବେ। ଯଦି ନି ଖାଇ ପାରିଲେ କିନି ଦିହିଟା ଖରାପ ହେଇଯିବା। ତ ସେଥିର ଲାଗି ବିଲକୁଲ ବି ଦିହି ନି ଖରାପ କରବେ। ଯାହା ବି ହେଲା ମାନେ ପ୍ରୋଟିନ୍ ଜିନିଷ ମାନେ ଖାଇବେ, ଯେନ୍ତାକି ସବୁଜ ପନିପରିବା, ଶାଗ୍ ହେଲା, ମାନେ ଗ୍ରୀନ୍ ଭେଜିଟେବୁଲ୍ସ ହେଲା, ତାପରେ ଫ୍ରୁଟ୍ସ ହେଲା, ଯେନ୍ତା କହୁଛେ ସବୁ କିଛି ଆଭେଲେବୁଲ୍, ମାନେ ନିଜର ବଡି ଯେତେ ମାଗୁଥିବା ଖାଇବେ। ଏନ୍ତା ନାଇଁ କି ମାନେ ଗୁଟେ ଯୁଡ଼େ ତିନିଟା ଫ୍ରୁଟ୍ସ ଖାଇଦେଲୁ ସରିଗଲା, ଏନ୍ତା ନାଇଁ। ଗୁଟେ ପ୍ଲେଟ୍ କାଟବେ, ଆପଣଙ୍କୁ ଯେତେ ଭୋକ କରୁଥିବା ଆପଣମାନେ ଫ୍ରୁଟ୍ସ, ଭେଜିଟେବୁଲ୍ସ ଏଇ ଜିନିଷ ଖାଇକିରି କିନି ଆରାମସେ ମାନେ ସାଲାଡ୍ ମାନେ ବନେଇକିରି ପେଟ୍ ପୁରେଇ ପାରବେ। ଏନ୍ତା ନାଇଁ ଯେ ଭୁକେ ରହିକିରି ଡାଏଟ୍ କରବେ, ବିଲକୁଲ ନାଇଁ। ଆପଣଙ୍କୁ ଯେତେ ବି ଭୋକ କରୁଛେ, ମାନେ ପେଟ ଫୁଲ୍ ହେବାର ତକ୍ ଆପଣମାନେ ଖାଇପାରବେ। ଭେଜିଟେବୁଲ୍ସ, ଫ୍ରୁଟ୍ସ, ଡ୍ରାଏ ଫ୍ରୁଟ୍ସ, ନଡ଼ିଆ ପାଣି, ପଇଡ଼ ପାଣି, ଏ ଜିନିଷ ଧୁମ୍ ପିଇବେ, ଧୁମ୍ ଖାଇବେ, ଆପଣଙ୍କର ବଡି ଜଲ୍ଦି ଜଲ୍ଦି ରିକଭର କରବା। ତ ଦେଖୁନ୍, ମୁଇଁ ଫ୍ରୁଟ୍ସ, ସାଲାଡ୍ ଏଟା ମାନେ ବହୁତ ସଫିସିଏଣ୍ଟ ଖାଉଥିଲି। ଆଉ ତାର୍ ସାଙ୍ଗେ ସାଙ୍ଗେ ଆଉ ଗୁଟେ ଜିନିଷ ମୁଇଁ ଆଡ଼୍ କରିଥିଲି ମୋ ଡାଏଟ୍ରେ, ସ୍ପ୍ରାଉଟ୍। ସ୍ପ୍ରାଉଟ୍ ବୋଇଲେ ଆପଣମାନେ ବୁଝିପାରୁଥିବେ ଗଜା ମୁଗ। ଏନ୍ତା ନାଇଁ ଯେ ଖାଲି ଗଜା ମୁଗ, ଗଜା ମୁଗ, ଚିଆସିଡ୍ର ଗଜା, ତାପରେ ଆଉ ଗୁଟେ ଇମ୍ପୋର୍ଟାଣ୍ଟ ମାନେ ମେଡିସିନ୍ ଟାଇପ୍ର ମତେ କାମ ଦେଇଥିଲା ମେଥିର ଗଜା। ମାନେ ମେଥି ଘିନି ଆନବେ ଆର୍ ଓଭରନାଇଟ୍ କରିକି ଦିନେ ରଖିଦେଇକି ତାପରେ ଫେର୍ ବୁଜଲି ବାନ୍ଧି ଦେବେ ସେଟାକେ। ଆଉ ଗଜା ମୁଗ ଯେନ୍ତା କରସନ୍ କି ସେନ୍ତା ଏକା ରଖିବେ, ସେଟା ବି ଗଜା ହେଇଯିବା। ଆଉ ସେ ସ୍ପ୍ରାଉଟ୍ କିନି ମାନେ ମେଥିର ସ୍ପ୍ରାଉଟ୍ଟା ପ୍ରତ୍ୟେକ ସ୍ପ୍ରାଉଟ୍ରେ ମିଶେଇକିରି ଖାଇବେ। ମାନେ ଏନ୍ତା ନାଇଁ ଯେ କିନି ଦିନେ ସେଟା ଖାଇଦେବେ। ଗଜା ମୁଗ ବି କରିଥିବେ ବୋଇଲେ ସେଥିରେ ବି କିଛି ପରିମାଣରେ କିନି ମେଥିର ସ୍ପ୍ରାଉଟ୍ ମିଶାବେ। କି ଆଉ ସାଲାଡ୍ କରୁଛନ୍ ବୋଇଲେ ପ୍ରତ୍ୟେକ ଦିନର ଡାଏଟ୍ ପ୍ଲାନ୍ ଆପଣଙ୍କର ଖାନାରେ ସେ ସ୍ପ୍ରାଉଟ୍ଟା ମିଶାବେ, ମାନେ ମେଥିର ସ୍ପ୍ରାଉଟ୍, ସେଟା ବହୁତ କାମ ଦେସି ଫ୍ରେଣ୍ଡ। ସେଟା ଖାଇଲା ପରେ କିନି ମାନେ ଫ୍ରେଶ୍, ପୁରା ଫ୍ରେଶ୍ ଲାଗ୍ସି ସେଟା ଖାଇଦେଲେ। ଏତ୍କି ଯେ ଟିକେ ଘେଙ୍ଗଲ ଘେଙ୍ଗଲ ଲାଗ୍ସି, ଆଉ ଟିକେ ପିତା ପିତା ଅଂଶ ବି ଲାଗ୍ସି, ଖାଇବାଟା ମୁସ୍କିଲ ହେ। କିନ୍ତୁ କିଛି ନି, ଆପଣମାନେ କାଁ କରବେ, ସେଥିରେ ଲେମ୍ବୁ ଟିକେ ଦେଇଦେବେ, ଆଉ ଟିକେ ଟେଷ୍ଟି ବନାବାର ଚେଷ୍ଟା କରବେ, ମାନେ ଟମାଟୋ ଟିକେ ବି କାଟିଦେବେ, ଲଙ୍କା ଟିକେ କାଟିଦେବେ, ଫିର୍ ବି କିନ୍ତୁ ଯେନ୍ତା ବି ହଉ ଖାଇବାର୍କେ କିନ୍ତୁ ପଡ଼ବା ମେଥିର ସ୍ପ୍ରାଉଟ୍। ତ ସେଟା ମେନ୍ ଭୂମିକା ମାନେ ଲାଗ୍ସି କି ମୋର୍ ପ୍ରେଗନେନ୍ସି ଜର୍ଣ୍ଣିରେ ସେ ବି ରଖିଛେ। ତ ସ୍ପ୍ରାଉଟ୍, ଆପଣମାନେ ଯାହା ବି ସ୍ପ୍ରାଉଟ୍ ବନେଇ ପାରଲେ, ଗଜାମୁଗ, ଚିଆସିଡ୍ର, ତାପରେ ଅନେକ ଭେରାଇଟିର ସ୍ପ୍ରାଉଟ୍ ଗୁଡ଼ାକ ଅଛି, ସବୁ ପ୍ରକାରର ସ୍ପ୍ରାଉଟ୍ ଖାଇପାରବେ। କିନ୍ତୁ ସବୁ ପ୍ରକାର ସ୍ପ୍ରାଉଟ୍ ପରେ ବି ମୁଇଁ କହେମି ମେଥିର ସ୍ପ୍ରାଉଟ୍ଟା ରେଗୁଲାର କରବେ, ସପ୍ତାହକୁ 7 ଦିନ ଯେତେ ଆଡ଼୍ କରିପାରବେ ଆପଣଙ୍କ ଡାଏଟିଂରେ। ଆଉ ତାପରେ ଶାଗ୍ ଯାହା ରହେଲା, ଶାଗ୍ ସବଜି ଯାହା ବି ରହେଲା, ଆପଣମାନେ ସବୁ ଜିନିଷ ଖାଇବେ। ଯେନ୍ତା ଆଉ ସ୍ପେଶାଲି ମାନେ ପାଲଙ୍ଗ, ପାଲଙ୍ଗଟା ଯଦି ମିଲୁଛି ଆପଣମାନଙ୍କୁ କିନି, ଆପଣମାନେ ଡେଲି ଖାଇଲେ ବି ସପ୍ତାହକୁ 7 ଦିନ ଯେତେ ବି ଯଦି ପାଲଙ୍ଗ ଶାଗ ଖାଇବେ ବହୁତ ଭଲ୍। ହେଥିରେ କିନି ବ୍ଲଡ୍ ବି ମାନେ ଟିକେ ହେସି, ଆଉ ତାପରେ ଭିଟାମିନ୍ସ ବି ବହୁତ ପରିମାଣରେ ଥିସି, ଆଇରନ୍ ଥିସି, କ୍ୟାଲସିୟମ୍ ଥିସି, ସବୁ ପ୍ରକାରର ଭିଟାମିନ୍ସ ଥିସି ପାଲଙ୍ଗ ଶାଗରେ। ତ ଡକ୍ଟର ମାନେ ବି ବହୁତ ପ୍ରେସକ୍ରାଇବ୍ କରସନ୍ କି ପାଲଙ୍ଗ ଶାଗ ଖାଇବ ବୋଲିକି। ତ ନିହାତି ପାଲଙ୍ଗ ଶାଗ ଟିକେ ନିଜ ଡାଏଟ୍ରେ ଆଡ଼୍ କରବାର୍ ଲାଗି ଚେଷ୍ଟା କରବେ। ସବୁ ଜାଗାରେ ତ ମିଲବା ବୋଲି କଥା ନାଇଁ, ଏବେ ତ ବାକି ମାର୍କେଟ ମାନକୁ ସବୁବେଲେ ଆଭେଲେବୁଲ୍ ରହୁଛି, କିନ୍ତୁ ଚେଷ୍ଟା କରବାର କଥା। ଯଦି ମିଲି ଯାଉଛେ ବହୁତ ଭଲ୍, ଯଦି ଡେଲି ମିଲୁଛେ ଡେଲି ବି ଖାଇବେ, ନି ମିଲୁଛେ ବୋଲେ ସପ୍ତାହକ 2 ଦିନ 3 ଦିନ ହେଲେ ନିହାତି ଖାଇବାର୍କେ ଚେଷ୍ଟା କରବେ। ତ ଏଇଟା ଥିଲା ମାନେ ଖାଇବାର ଉପରେ। ଆଉ ଯେନ୍ତା କହିଲି ନଡ଼ିଆ, ପଇଡ଼ ନଡ଼ିଆ, ଏ ସବୁ ଜିନିଷ ଟିକେ ବି ଡେଲି ଖାଇବାର ଲାଗି ଚେଷ୍ଟା କରବେ। ଦିନକ ଗୁଟେ ଟାଇମ୍ ହେଲେ ପଇଡ଼ ଗୁଟେ କିମ୍ବା ନଡ଼ିଆ ଯଦି ଆପଣଙ୍କ ଘରେ ଅଛି, ନଡ଼ିଆ ବି କଞ୍ଚା ବି ଖାଇପାରିବେ, କୁରିକିରି ଖାଇପାରିବେ, ତାର କ୍ଷୀର ବନେଇକିରି ପିଇ ପାରବେ ନଡ଼ିଆର। ନଡ଼ିଆ କ୍ଷୀର, ପଇଡ଼, ଏ ସବୁ ଜିନିଷ ମାନେ ପାଣି କରିକିରି, ପାଣି ଭଳିଆ, ଜୁସ୍ ଭଳିଆ ଆରାମସେ ପୁରା ପିଇ ପାରବେ। ମାନେ ନଡ଼ିଆକେ ଯେନ୍ତା କୁରି ଦେଲେ ଆମେ କ୍ଷୀର ବାହାରସିନି, ଗୁଟେ ଗ୍ଲାସ୍ କ୍ଷୀର, ତ ଆମେ ନଡ଼ିଆ କ୍ଷୀର ପିଇବାଟା ବହୁତ ଭଲ, ସାଧା କ୍ଷୀର ଅପେକ୍ଷା, ଗାଈ କ୍ଷୀର ଅପେକ୍ଷା। ମୁଇଁ କିନି ଗାଈ କ୍ଷୀର, ପନିର, ଏ ସବୁ ଜିନିଷକେ ଟିକେ ଆଭଏଡ଼ କରୁଥିଲି। ତ କାଣା କାଣା ମୁଇଁ ନାଇଁ ଖାଉଥିବି, ସେଟା ମୁଇଁ ଆଗେ ଆଗେ ବତଉଛେ ଆପଣମାନଙ୍କୁ। ବାକି ଯେନ୍ଟା ଖାଉଥିଲି କହୁଛେ, ମୁଇଁ ନଡ଼ିଆ କ୍ଷୀର ଖାଉଥିଲି, ନଡ଼ିଆ ଖାଉଥିଲି, ଆଉ ପଇଡ଼, ସଫିସିଏଣ୍ଟ ପାଣି ପିଉଥିଲି। ଡେଲି ଗୁଟେ ଯୁଡ଼େ ନିହାତି ମୁଇଁ ପିଉଥିଲି। ଆଉ ତାପରେ ନେକ୍ସଟ ମୁଇଁ କାଣା ଖାଉଥିଲି, ବେସନର ଆଇଟମ୍ ଖାଉଥିଲି, ଯେନ୍ଟା କି ବେସନ ଛେଲା ମାନେ ଯେନ୍ ବନଉଥିଲି, ମାନେ କେନ୍ତା ଚିଲା ବନଉଥିଲି, କାଣା, ସେଟା ବି ମୁଇଁ ଆପଣଙ୍କୁ ରେସିପି ମାନେ ଦେମି। ବିଟ୍ର, ଗାଜରର, ସବୁଥିର ଚିଲା ମାନେ ବନଉଥିଲି ଆଉ ଖାଉଥିଲି। ଯେହେତୁ ମୁଇଁ ଭାତ ବନ୍ଦ କରିଦେଇଥିଲି, ତ ଭାତ ଜାଗାରେ କିନି ମତେ ଚିଲା ମାନେ ବନେଇକି ଦଉଥିଲେ, ମୋର୍ ଭଉଣୀ ମାନେ ବନେଇ ଦଉଥିଲେ, ମୁଇଁ ବି ବନଉଥିଲି। ତ ଗାଜରକେ ବି କୁଡ଼ି ନେମି, ଗ୍ରେଟ୍ କରିନେମି, ସେଥିରେ କଞ୍ଚା ଲଙ୍କା ଟିକେ, ଧନିଆ ପତ୍ର ଟିକେ ଦେଇଦେମି, ବେସନ ଟିକେ ଦେଇ ଦେଇକିରି, ବେସାନି ଦେଇକି, ଲୁଣ ଟିକେ ଦେଇ ଦେଇକିରି, ମାନେ ଚକୁଳି ଟାଇପ୍ର ବନେଇ ଦେଇକି ସେଟା ମୁଇଁ ଗୁଟେ ଯୁଡ଼େ ଖାଉଥିଲି। ମୋର୍ ପେଟ ଫୁଲ୍ ହେବାର୍ ତକ୍। ଏନ୍ତା ନାଇଁ ମୁଇଁ ଭୁକେ ରହୁଥିଲି, ଭୁକେ ବିଲକୁଲ ବି ନାଇଁ ରହୁଥାଇ। ସଫିସିଏଣ୍ଟ ଖାନା ଖାଉଥିଲି, ପୁରା ପେଟ ଭର୍ତ୍ତି କରିକି ଖାଉଥିଲି, ସେଟା ବି ଟେଷ୍ଟି। ଏନ୍ତା ନି ଯେ ମାନେ ଜୋର ଜବରଦସ୍ତି ଖାଉଥିଲି। ହଁ, କର୍ଲା ଗୁଟେ, ମେଥି ଦାନା, ମାନେ ମେଥିର ସ୍ପ୍ରାଉଟ୍ ଗୁଟେ, ଯେନ୍ତା କହି ତାର୍ ଟେଷ୍ଟ ଯେନ୍ତା ସେନ୍ତା ତ ରହେବା, କିନ୍ତୁ ଆମେ ତାର୍ ଟେଷ୍ଟକେ ଟିକେ ଟିକେ ବଦଲେଇ ବଦଲେଇ କରି ଖାଇବାର୍କେ ପଡ଼ବା। ଆଉ ପେଟ ଫୁଲ୍ କରିକି ଖାଉଥିଲି, ମୁଇଁ ବିଲକୁଲ ବି ଭୁକେ ନାଇଁ ରହୁଥାଇ ଫ୍ରେଣ୍ଡ। ଆଉ ଆପଣମାନେ ନିଜେ ଯେତେବେଲେ ଡାଏଟ୍ ଷ୍ଟାର୍ଟ, ମାନେ ନିଜେ ଯେତେବେଲେ ଖାଇବେ, ଆପଣମାନେ ବି ଜାନିପାରବେ, ହଁ ନାଇଁ, ପେଟ ଫୁଲ୍ ହେଇଯାଉଛି, ଦୁର୍ବଳ ବି ନାଇଁ ଲାଗେ, ୱିକ୍ ନାଇଁ ଲାଗେ, ଆଉ କି କିଛି ପ୍ରୋବ୍ଲେମ୍ ବି ନାଇଁ ହୁଏ, ମାନେ ଏଇ ଡାଏଟ୍ ଚାର୍ଟ ମାନେ ଫଲୋ କଲେ। ଶାଗୁ ପାଲୋ ଏଇଟା ମାନେ ଆରାମସେ ଖାଇପାରବେ, ଏଇଟା କିଛି ବି ଖରାପ ନାଇଁ ନ। ଆପଣମାନେ ଯଦି ଶାଗୁ ବୁଝସନ୍ ଶାଗୁ ଖାଇବେ, ପାଲୋ ବୁଝସନ୍ ବୋଇଲେ ପାଲୋ ଖିରି କରିକି ଖାଇବେ, ମାନେ ଏନ୍ତା ଜିନିଷ ମାନେ ଖାଇବେ। ତ ଏଇ ସବୁ ଥିଲା ଏଇଟା ଖାଇବାର ଉପରେ ଡିସ୍କସନ୍ କଲି। ଆଉ ଏଇ ସବୁ ଜିନିଷର ଯଦି ରେସିପି ମାନେ ବି ଆପଣମାନଙ୍କୁ ଦରକାର, ଆପଣମାନେ କମେଣ୍ଟ କରିକି ଜଣାବେ ଯେ କେନ୍ ଜିନିଷରେ କେନ୍ ରେସିପି ବନଉଥିଲି, କାଣା ବି ଆପଣମାନଙ୍କ ସାଙ୍ଗେ ସେୟାର କରିନେମି। ଆଉ ନେକ୍ସଟ ତାପରେ ମୁଇଁ କାଣା କାଣା ନି ଖାଉଥିଲି ମୁଇଁ କହିଦେଉଛେଁ। ଫାର୍ଷ୍ଟ ତ ଭାତ, ମୁଇଁ ଭାତକେ ପୁରା ଆଭଏଡ଼ କରିଥିଲି। ମୋର୍ ଥାଲିରେ ବି ମୁଇଁ ଏନ୍ତା ଯୁଡ଼େ ବି ନାନି ଟିକେ ନି ଆନୁଥାଇ। ଆଉ ତାର୍ ସାଙ୍ଗେ ହ୍ୱାଇଟ୍ କଲର୍ ଜିନିଷ ଯାହା ବି ଅଛେ, ହ୍ୱାଇଟ୍ କଲର୍ ଜିନିଷ ଯେନ୍ତା କି ଅଟା, ମଇଦା, ଚିନି, ଏଇ ସବୁ ଜିନିଷ ମୁଇଁ କିଛି ବି ନି ଖାଉଥାଇ। ଆଉ ଛେଲା ବନାବା ଲାଗି ବି ତାହିଁ ଲାଗି ମୁଇଁ ବେସନ ଆଡ଼୍ କରୁଥିଲି। ମଇଦା ନି ଦଉଥାଇ କି ଅଟା ନି ଦଉଥାଇ କି ଅଲଗା ଚାଉଲ ଗୁଣ୍ଡ ବି ନି ଦଉଥାଇ, କିଛି ବି ନି ଆଡ଼୍ କରୁଥାଇ। ସେଟା ବେସନଟା କାଣା ଆମର ତିଆସି ଚଣାରୁ ତିଆରି, ତ ତିଆସି ଚଣାଟା ଖାଇଲେ ଚଲବା, ବେସନଟା ନିଜର ଦେହର ଲାଗି କିଛି ଖରାପ ନାଇନ। ତ ମୁଇଁ ଯେତେବେଲେ ଚିଲା ବନଉଥିଲି, ବେସନ ଆଡ଼୍ କରୁଥିଲି। ଆଉ କି ଯେତେବେଲେ ଟିକେ ଯଦି ମତେ ଅଲଗା କାଣା ଖାଇବାର ବି ଇଚ୍ଛା ହଉଥିଲା କିନି, ମାନେ ଖାଲି ବେସନକେ ବି ଟିକେ ଗୁଲିକି ସେଥିରେ ଲଙ୍କା ଆଉ ମସଲା ମସଲି ଟିକେ ଦେଇକରି, ମାନେ ଯେତେବେଲେ ଯଦି ତେଲିଆଟା ଖାଇବାର ଲାଗି ଇଚ୍ଛା ଲାଗଲା, ତେଲିଆଟା ତ ବିଲକୁଲ ବି ନି ଖାଉଥାଇ, ତ କିଛି ତ ଟିକେ ଚଟପଟା ଯଦି ଖାଇବାର ଲାଗି ଇଚ୍ଛା ଲାଗ୍ବା କିନି, ବେସନରେ ମୁଇଁ ବେସନ ଗୁଲି ଦିଏ, ସେଥିରେ ଧନିଆ ପତ୍ର, କଞ୍ଚା ଲଙ୍କା ସବୁ ଜିନିଷ ଦେଇ ଦେଇକରି ଜଷ୍ଟ ଟିକେ ଯାକ ଯଦି ତେଲ୍ ଦେମି ବୋଇଲେ ଥୁପେ ଦେମି, ନି ଦେଲେ ବି କିନି ମୁଇଁ ପୁରା ସେଟାକେ ଗୋଲ କିନା ଚକେଲଟେ ବନେଇ ଦଉଥିଲି, ଆଉ ତାପରେ ମୁଇଁ ଖାଇ ନଉଥିଲି। ତ ସେଟା ଥିଲା ମୋର୍ ଲାଗି ଚଟପଟା ଆଉ ଟେଷ୍ଟିଦାର ଖାନା। ଆଉ ସେନୁ କିନି ଅଲଗା ମୁଇଁ କିଛି ବି ନି ଖାଉଥାଇ, ମାନେ ସିଙ୍ଗଡ଼ା, ବରା, ତେଲିଆଟା ଯାହା ବି ଦେଖିକିନା ଟିକେ ଏନେ ସେନେ। ଯଦି ଡାଏଟ୍ ଚାର୍ଟ ଆପଣମାନେ ପ୍ଲାନ୍ ଯଦି କରୁଛନ୍ ଖାଇବାର୍ ଲାଗି ଆଉ ନିଜେ ଯଦି ଡାଏଟ୍ କରୁଛନ୍, ତ ବିଲକୁଲ ବି ମାନେ ମିସଗାଇଡ଼ ନି ହଉନ୍, ଦେଖୁନ୍ ଭିଡ଼ିଓକେ ଥରୋଲି ଆଉ ସବୁ ଜିନିଷ ବୁଝିକରି ନିଜେ ଖାନା ପିନା ବି ଠିକ୍ ସେ କରୁନ୍। ନାହେଲେ ତ କହେବେ କି ହଁ, ଖାଲି ଏଇଟା କହିଦେଲା, ସେଟା କହିଦେଲା, କାମ୍ ନି ଦେଲା, ନି କହେବେ। ଆଉ 2 ନମ୍ବର କଥା ହଉଛେ, ମୁଇଁ କାଣା ନି ଖାଉଥାଇ ବେଲେ ନନଭେଜ୍ ଆଇଟମ୍, ଯେନ୍ତା କି ମାଛ, ମାଂସ, ଏ ସବୁ ଜିନିଷ, ଅଣ୍ଡା, କିଛି ବି ମୁଇଁ ନି ଖାଉଥାଇ। ଆପଣମାନେ ବୋଲୁଥିବେ ପ୍ରୋଟିନ୍ କେନୁ ପାଇଥିବା? ଏଇ ପ୍ରୋଟିନ୍ ଅଲରେଡ଼ି ମୁଇଁ ଯେତ୍କି ଜିନିଷ ଆପଣମାନଙ୍କୁ ଯେନ୍ ସ୍ପ୍ରାଉଟ୍ କହିଲି, ଗ୍ରୀନ୍ ଭେଜିଟେବୁଲ୍ସ କହିଲି, ଏ ସବୁ ଜିନିଷଟା ଆପଣମାନଙ୍କୁ ମିଳିଯିବା। ଏନ୍ତା ନି ଯେ ନନଭେଜ୍ ଖାଲି ଖାଇଲେ ଯାଇକରି ଆମକୁ ପ୍ରୋଟିନ୍ ମିଲବା। ପ୍ରୋଟିନ୍ର କିଛି ମାନେ ମାଛ ମାଂସରେ ଆମକୁ ପ୍ରୋଟିନ୍ ନି ମିଲି। ଆଉ ଏଥିରୁ ଆମକୁ ଉଲ୍ଟା କିନି ଆମର କ୍ଷତି ହେସି, କାଁ ବୋଇଲେ ଏଥିରେ ଫ୍ୟାଟ୍ ବି ଥିସି, ଆଉ ଦ୍ୱିତୀୟରେ ଆମର ହର୍ମୋନାଲ୍ ଇମ୍ବାଲାନ୍ସ ଆଉ ଟିକେ ଅଧିକା କରିଦେସି। ତ ମୋର୍ ଜାନବାରେ ମୁଇଁ ଯେତେ ଲୋକକୁ ଫଲୋ କରିଥିଲି, ସେମାନେ କହୁଥିଲେ ଆଉ ସେମାନେ ବହୁତ ବଢ଼ିଆ ବୁଝଉଥିଲେ ବି, ମାନେ ଆମର ମାଛ, ମାଂସ, ଅଣ୍ଡା ଖାଇଲା ପରେ ଆମର ହରମୋନ୍ଟା କେନ୍ତା ରହୁଛି, କାଣା ସବୁ ବୁଝେଇଥିଲେ। ତ ସେନୁ ମୁଇଁ କିନି ନନଭେଜ୍ ବି ପୁରା ଛାଡ଼ି ଦେଇଥିଲି। ଆଉ ନନଭେଜ୍ ସାଙ୍ଗେ ସାଙ୍ଗେ କିନି ମୁଇଁ କ୍ଷୀର, ପନିର ଏଇ ଜିନିଷ ମାନେ ବି ନେଇ ଖାଉଥିଲି, ଯେହେତୁ ସେଟା ବି ଗୋଟେ ପଶୁନୁ ଆଉଛେ, କ୍ଷୀରଟା ବି ଗାଈରନୁ ଯେହେତୁ ଆଉଛେ। ତ ମୁଇଁ କିନି ମିଠା ମାନେ ଯେନ୍ତା କି ଚିନିରେ ତିଆରି ମିଠା ମାନେ ଏ ସବୁ ଜିନିଷ ପୁରା ଆଭଏଡ଼ କରିଥିଲି। ଆଉ ପନିର, କ୍ଷୀର, ତାପରେ ତେଲ ଜାତୀୟ ଜିନିଷ ଯେନ୍ତା କି ଛଣାପଣା ଆପଣମାନଙ୍କୁ କହିଲି, ଆଲୁଚପ, ସିଙ୍ଗଡ଼ା, ବରା, ଯାହା ବି ହେଲା, ଯାହା ବି ମିଲୁଛି, ସବୁ ଜିନିଷ ମୁଇଁ କିଛି ବି ନେଇ ଖାଉଥିଲି। ତ ଏଇଟା ଥିଲା ସବୁ ମୋର୍ ନେଇ ଖାଇବାର ଜିନିଷ। ତ ଏନ୍ତା ଥିଲା ମୋର୍ ଡାଏଟ୍ ଚାର୍ଟ, ଆଉ ଆପଣମାନଙ୍କ ସାଙ୍ଗେ ତ ସେୟାର କଲି। ଆଉ ନେକ୍ସଟ ଆପଣମାନଙ୍କୁ କାଣା ଜାନବାର ଅଛି, କାଣା କିନି ଯାହା ବି ଆପଣମାନଙ୍କର ଡାଉଟ୍ ଯଦି ରହେଲା କିଛି ବି, ତ ଆପଣମାନେ ମତେ କମେଣ୍ଟ କରିକି ଜଣାଇବେ। ଚେଷ୍ଟା କରମି ଆପଣମାନଙ୍କର କମେଣ୍ଟର ଆନ୍ସର କରବାର୍ ଲାଗି। ତ ଆଜିର ବ୍ଲଗ୍ଟା ବି ବହୁତ ଲମ୍ବା ହେଇଯିବା ଫ୍ରେଣ୍ଡ, ଆଜିର ବ୍ଲଗ୍ଟାକେ ବି ଏଇନା ଏଣ୍ଡ କରୁଛେ। ନେକ୍ସଟ ବ୍ଲଗ୍ରେ ଫିର୍ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି, ସେତେବେଳେ ତ ବାଏ ବାଏ।